ସମସ୍ତଙ୍କୁ ଜୁହାର। ମୋ ନାଁ ରମଣୀ ନନ୍ତା। ଦେଖୁନ୍ ଆଜ୍ଞା, ଖବର ପାଇଛୁ ଆମେ, ଗଣମାଧ୍ୟମରେ ଖବର ପାଇଛୁ, ପ୍ରେସ୍ ମିଡ଼ିଆରେ ଖବର ପାଇଛୁ କି ଆଦାନୀ ଗ୍ରୁପ ଗନ୍ଧମାର୍ଦନ ପାହାଡ଼ ତଲେ ଜାଗା ଘିନିଛେ। ଆଉ ସେ ଲୋକ କହୁଛନ୍ କି ସେ ଜାଗାକେ ସେନୁ ଖଣିଜ ସମ୍ପଦ ଯେତେ ଅଛେ, ବକ୍ସାଇଟ୍ ଯେତେ ଅଛେ, ନେଇଯିବା ବୋଲି କହୁଛନ୍। ତ ଆମେ ସେ ଲୋକମାନଙ୍କୁ କହିନୁ, ଯେନ୍ ଲୋକମାନେ ହେ ଉଦ୍ଦେଶ୍ୟରେ ଗନ୍ଧମାର୍ଦନ ପାହାଡ଼କେ ଦେଖିଛନ୍ ଯେ ଇନୁ ଆମେ ଲୁଟିକରି ନେମୁ, ଇନି ଖଣି ସମ୍ପତ୍ତି ନେମୁ ବୋଲି, ସେ ଲୋକମାନଙ୍କୁ ଆମେ କହିଦଉଛୁ କି ଗନ୍ଧମାର୍ଦନ ହେଲା କୋଶଳାଞ୍ଚଳର, ପଶ୍ଚିମ ଓଡ଼ିଶାର ମୁକୁଟ, ଯେନ୍ ମୁକୁଟ କି ଆଜକା ପଶ୍ଚିମାଞ୍ଚଳକେ ଟେକିକରି ରଖିଛେ। ଆର୍ ଗନ୍ଧମାର୍ଦନ ଆଜିର ପର୍ବତ ନୁହେଁ। ସେ ଇ ପର୍ବତ ହେଲା ରାମ ଯୁଗୁ, ତ୍ରେତୟା ଯୁଗୁ ପର୍ବତର ଇତିହାସ ଅଛେ। ଇତିହାସ ଜାନବାର କଥା। ସେଟା ଆଦାନୀ ଗ୍ରୁପ ହଉ କି ଆମ୍ବାନୀ ଗ୍ରୁପ ହଉ, ଆମେ ତାହାକୁ ଏତିକି କହିଦଉଛୁ, ଯଦି ବି ଗନ୍ଧମାର୍ଦନ ମୁଠେ ବାଇଲ ନେବା ଲାଗି, ମୁଠେ ମାଟ ନେବା ଲାଗି ଚେଷ୍ଟା କରବେ, ତ ପଶ୍ଚିମାଞ୍ଚଳର ସବୁ ଲୋକକୁ ପହଲା ମାରବାର ପଡ଼ବା। ତାର ଆଗନୁ ଆମେ ତାର ସାଙ୍ଗେ ଲଢ଼େଇ କରମୁ। ଯଦି ଦମ ଅଛେ ସେ ଗ୍ରୁପ ମାନଙ୍କର, ସେ ଆଦାନୀ ଗ୍ରୁପ ହଉ କି ଅମ୍ବାନୀ ଗ୍ରୁପ ହଉ, ଇନୁ ଯଦି ନେଇକରି ଦେଖେଇନିମି ବୋଲଛେ, ନେଇକରି ଦେଖଉ। ଆର୍ ସେତାର ଲାଗି ବୋଲେ ଆଗାମୀ 10ଟା ଜିଲ୍ଲାରେ ଆଗାମୀ ଦିନକେ ଆନ୍ଦୋଳନ ହେବା। ଆର୍ ଆନ୍ଦୋଳନ ଏତେ ଜୋରତକ ହେବା, ଭୟାବହ ହେବା ଯେ କି ଇ ରୋଡ ରାସ୍ତା ବନ୍ଦ ହେଇକରି ସବୁଆଡ଼େ ଯେ ଜଲବା। ଆମେ ଇ ଗଣମାଧ୍ୟମ ମାଧ୍ୟମରେ ଆପଣଙ୍କୁ ଜଣାଇ ଦେଉଛୁ, ସେ ଆଦାନୀ ହଉ ୟା ଅମ୍ବାନୀ ହଉ, ଆମର ଗନ୍ଧମାର୍ଦନ ପାହାଡ଼ ଯଦି ଟିକେ ବି ଅସୁରକ୍ଷିତ କରବା ଲାଗି ଯେକୌଣସି ବ୍ୟକ୍ତି, ଯେକୌଣସି ରାଜନୈତିକ ଦଲ ଚେଷ୍ଟା କରବା, ଆମେ ତାର ଏଗେନଷ୍ଟରେ ଆମେ ଆନ୍ଦୋଳନ କରମୁ। ଆର୍ ଆନ୍ଦୋଳନ ଲାଗି ସମଗ୍ର ଭାରତ ବର୍ଷ ଯେନ୍ତା ହଇରାଣ ହେବା, ହେ ଭଳିଆ ଆନ୍ଦୋଳନ କରମୁ। ଆମର ଇଟା ମାନ ଆନ ମାନ ଶାନ ହେଲା ଗନ୍ଧମାର୍ଦନ ପାହାଡ଼।